ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ ଦେଖ, ମୁଇଁ ଇଟା କଦଳୀ ଗଛ୍ ପାଖେ ଅଛେଁ। ଆଉ ମତେ ଟିକେ ଡ୍ୟୁଟି ଦେଇ ଦେଇଛନ୍, କାମ୍ ଦେଇ ଦେଇଛନ୍। ଇଟା ଖତ୍ କେ ଏଖେନ୍ ମୁଇଁ ଦିଦି ନେକେ ନେବି, ସେନେ ଦିଦି ଅଛେ। ହେନେ ନା, ଆମେ କାଣା କହୁଛନ୍, ଧନିଆ ଗଛ୍ ଜଗଉଛୁଁ। ଧନିଆ ମାନେ ବୁନମୁ ଗା, ବୁନମୁ କହେସିଁ। ଏ, ଧନିଆ କାଁ କରସନ୍? ଜଗାସନ୍ କି ବୁନସନ୍ କି କାଁ କରସନ୍? ଏ ଦାଦା, ଧନିଆ କାଁ କରସନ୍ ଗୋ? ଧନିଆ କେ ଜଗାସନ୍ ବି, ବୁନସନ୍ ବି, ଆର୍ ଚଟନି ଖାଇସନ୍। ମଞ୍ଜି ଅଛେ, ହେଟା କେନ୍ତା କେନ୍ତା ପକାମୁ। ଆଉ ଦାଦା ବୁରୋ ଟୁଲା ପଳେଇ ଯାଉଛେ କଲେକଲ୍। ସେନେ ବିଜୁ ଦା ଅଛେ, କଲେକଲ୍ ଛିଡ଼ା ଅଛେ। ତ ଗାଇସ୍, ମୁଇଁ ଇଟାକେ ଏଖେନ୍ ଜୁଗରଉଛେଁ, ଜୁଗରେଇ ସାରସି, ହେନକେ ନେବି ଆଉ ତୁମକେ ମନକେ ଦେଖାବି। ଖତ୍। ଇଟା କାଏଁ ଖତ୍ ଯେ? ଦେଲୁ ରେ। ଦେଖ ଗାଇସ୍, ଇଟା ଏଖେନ୍ ଖତ୍ ଡାଲି ଦେଲୁ ଆମେ। ଇଟା ବନ୍ଧାକୁବି ଜଗାଲା ହେଇଥିଲା। କୁଏଡ଼େ ଇଟା, ଇଟା କୁଏଡ଼େ। ଇଟା ବନ୍ଧାକୁବି ଜଗା ହେଇଥିଲା, ହେଲେ ଇଟା ଏଖେନ୍ ଅଧା ଘିଚି ଦେଲୁ, ସରିଥିଲା ଗୁଟେ। ଆଉ ଏନେ ଏଖେନ୍ ପହେଲା କାଁ କହେସନ୍, ମାଏଟ୍ କେ ଏନ୍ତା ଏନ୍ତା ଇଏ କରିଦେଲୁ ଆଉ କୁସି ଦେଲୁ। ଏଖେନ୍ ତାପରେ ଇଟା ଦେଇଛୁଁ ଖତ୍, ଆଉ ବି ଖତ୍ ଆନି କହୁଛି, କେନେ ଗୁଟେ ଖତ୍ ଅଛେ ପରେ, କେନ୍ ଖତ୍ ଆନବି? ବସ୍, କେନ୍ ଅଛେ? ହେଁ? ଦଦାକେ ପଚରାବି ତ। ତ ଚଲୋ ଗାଇସ୍, ଦେଖିପାରୁଥିବ ଆମର୍ ବାରିଟା କେନ୍ତା ଅଛେ। ଆମେ ନିଜର୍ ଖାଇବାର୍ ଲାଗି କରସୁଁ ଗାଇସ୍। ଦେଖିପାରୁଥିବ ହେନେ ଆମର୍ ବୁରୋ ଗଛ୍, ଆମ୍ ଗଛ୍, ମୟା ଗଛ୍ ସବୁ ଅଛେ। କଦଳ୍ ଗଛ୍ ବି ଅଛେ। ଏଟା ଟିକେ ଟିକେ ଜଗେଇଛୁଁ ସବୁ। ମତେ ଭଲ୍ ନାଇଁ ଲାଗବାର୍ ଗାଇସ୍, ଫିର୍ ବି ପରେ ମୁଇଁ ଭିଡ଼ିଓ ବନଉଛେଁ। ଚଲୋ, କେନେ ଖତ୍ ଅଛେ ଯେ ଦେଖମା ଟିକେ। ହେ, ଥକା ଥକା ଲାଗିଯାସି ଟିକେ କାମ୍ କରଲେ ନି କରଲେ। ହଁ, ମଜା ଖାଇ ଦଉଛୁ କହ। କେନେ ଖତ୍ ଅଛେ ପରେ? ହେଁ? ହେଁ? କେନେ ଖତ୍ ଅଛେ ପରେ? ଦେଖ ଗାଇସ୍, ଆଉ ଇଟା ଆମେ ବରି ପକେଇଛୁଁ। ଭାତ୍ ବରି ପକେଇଛୁଁ, ପରେ କା ସେ କାଁ କହେସନ୍, ବିରି ବରି ବି ପକାମୁ। ଇଟା ଖତ୍ ଏ? ହେଁ? ଅଡ଼ୁଆ ଲାଗିଯାସି। କାଏଁ ଥି ବାହାର କରବି? ଇ ଚକା ଥି ବାହାର କରବି, ବୁଆ ଗୋ। ଗାଇସ୍, ଇଟା ମିଲଲା ଖତ୍ ଅଛେ। ଇଟା ଗୁଟେ କାଏଁ ପ୍ରକାର, ଇଥି ବାହାର କରବି ପରେ ଦେଖ। ମରି ଜାଣୁ ଯେ। ଗାଧଲି ନ ଆଉ ଫିର୍ ମତେ ଇଟା କେତେ ନେବି ଯେ? କାହିଁ ନି ଗୋ, କାମ୍ କରୁଛେଁ। ନୂଆ ନୂଆ କୁର୍ତ୍ତା, ଇଟା ନୂଆ କୁର୍ତ୍ତା ନୁହେଁ, ଜୁନ୍ହା କୁର୍ତ୍ତା। ଗାଇସ୍, ଦେଖୁଥିବ, ଏଇଟା ଆମର ବାବୁ ପଲେଇ ଆଲା, ଆମର ଗୁଣ୍ଡା। ମୋର୍ ବୋହୂ ହେନ୍ତା ନ କରସନ୍, ଭାଗି ଦଉଛନ୍। ଦେଖ, ଭିଡ଼ିଓ ବନଉଛେଁ ବେଲେ ଭାଗି ଦେଲେ। ଆଉ ତୁମକେ ଦେଖଉଛେଁ, ଏଇଟା ଏତେ ବାହାର କରେ, ଆଉ ଟିକେ ନ ନେସି। ଏତେ ନ ନେସି, ଗାଲି କଲେ ଗାଲି କରବା। ହ୍ୟାଲୋ ଗାଇସ୍, ଆମର୍ ବାବୁ ଦେଖ। କୁତ୍ତା କୁତ୍ତା। କାଁ ହେଲା, କାନ୍ଦୁଥିଲା କେଁ? କାଏଁ ଯେ ପିଟଲା? ନା ବାବୁ, କାଏଁ ଯେ ପିଟଲୁ ବାବୁ? ବଦମାସ। ହେଁ? କୁଇଲା କେନ୍ତା ମାଖିଛେ ଦେଖ ଟିକେ। କାଏଁ ଯେ ପିଟଲୁ? କାଏଁ ପିଟଲ ଯେ କହିଦିଅ। ଆଉ କିଛି ଦେମା କି? ହେଁ? ଇଟା ହଉଛେ ଧନିଆର ମଞ୍ଜି, ଆମେ ଏଖେନ୍ ବୁନୁଛୁଁ, ଦେଖବ। ଏକ ନମ୍ବର ବୁନ, ପୁରା ଏକ ନମ୍ବର ହେବୁ ଭଗବାନ, ପୁରା ଭଲସେ ପକା। ଇଟା ପକେଇ ସାରଲା ବାଦ ଆମେ ପାଏନ୍ ଦେଇଦେମୁ। ମୁଇଁ ଧନିଆ ଚାଷ୍ କରୁଛେଁ, ଦେଖ, ତମେ ମାନେ ବି ଶିଖ ଆଉ ଘରେ ଜଗାବ। ଇଟାକେ ଭିଜେଇକିନା ରଖସନ୍ ଟିକେ, ଗଜା ବାହାରିଛେ ଏନ୍ତା, ବୁଝଲ? ଖୁବ୍ ଦେଲା କାଜି। ଖୁବ୍ ଦେଇଦେଲା କାଜି, ଦେ ନ ବୁନି ଦେ। ହଁ, ଇନେ ନ ଦେବି ଯେ କେନ୍ ଆଡୁ ହେବା? ନି ହେ କି? ଆଉ ଗୁଟେ ଡଲା ବନା, ହେ ଡଲା ଥି ତ ଯା ଦେଇଦେବୁ ଚ। ହଁ, ହେନେ ଥୋଇଦେବି। ହେଁ? ଗୋବର ଆନି ଲବା। ଏ, ମତେ ଭଲ୍ ନି ଲାଗବାର୍, ମୁଇଁ ଯାଉଛେଁ। ମତେ ସତେ ଭଲ୍ ନି ଲାଗବାର୍, ହେତେ କାମ୍ କରୁଛେଁ ଫିର୍। ଦେଖ ଗାଇସ୍, ଇଟା ହଉଛେ ଆମର୍ ମୁନଗା ଗଛ୍। ବାବୁ। କଟ, କଟ। ଦେଖୁଛେ ଆମର୍ ବାବୁକେ। କୁଚୁ କୁଚୁ କହିଦେ ଟିକେ। କହିଦେ। କୁତୁ କୁତୁ କହ। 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 ଭେକଲେ ଯିସି। କୁଟୁ କୁଟୁ କହ। ଏଥିର୍ଲାଗି ବେଡ଼ା ପୁଲିସ୍ କହେସିଁ ତତେ, ଜାନଲୁ? ନି କହୁ ବେଲେ। ଏଥିର୍ଲାଗି ଆମର୍ ବାବୁକେ ଏଥିର୍ଲାଗି ମୁଇଁ ବେଡ଼ା ପୁଲିସ୍ କହେସିଁ। ଯା। ରଖବ ନା?